ଏସ୍ କାଁ ହେଲା ରେ ତତେ? ବଡ଼ା ଚୁପ୍ ପଡ଼ିଛୁ, କିଛି ବି ନି କହେବାର୍। ତୋର୍ ଦେହେ ନସିଛେ କେଁ? ଭଲ୍ ନି ଲାଗବାର୍ କେଁ? ଆର୍ ଛନେ ଗଲେ ଆମର୍ ସାଁକା ରହୁଥିବା ନ, ଆମକେ ଦୁଇ ଲୋକକେ ନିକେଁ ଘିସ୍ ତେଲ୍ ଖେତ୍କେ ନେବା ଆର୍ କବାର୍ କରାବା। ଆମର୍ ମନ୍ ଥାଉ କି ନି ଥାଉ, ତତେ କାଁ ହେଇଛେ ବେଲେ କହନି ଯେ। ଏଜ୍ ନିକେଁ ବିଲକୁଲ ଭଲ୍ ନି ଲାଗବାର୍। ମୋର୍ ଚାରି ଗୋଡ଼୍ ବଡ଼ା ରିସେ ଦୁଖୁଥେ। ଏନୁ ହେନକେ ଚାଲି ଯିବାର୍ ଲାଗି ବି ଶକ୍ତି ନିନ ଭଲିଆ ଲାଗୁଛେ। ତୁଇ ଠିକ୍ କହେଲୁ। ଆର୍ ଛନେ ଗଲେ ଆମର୍ ସାଁକାର ଆଏବା ଆର୍ ଆମକେ କବାର୍ କରାବାର୍ ଲାଗି ନେଇଯିବା। ହେଲେ ସତ୍ କହୁଛେଁ, ଆଏଜ୍ ନିକେଁ କବାର୍ କରବାର୍ ଲାଗି ବିଲକୁଲ ମନ୍ ନିନ। ଆମର୍ ସାଁକାର ନିକେଁ କେନ୍ତା ଯେ ମୁଇଁ ତ ବୁଝି ବି ନି ପାରେ। ଆମକେ ଦୁଇ ଲୋକକେ କେନ୍ତା ଲାଗୁଛେ, କାଣା ଲାଗୁଛେ, କେଭେ ନି ବୁଝେ। ବନେଇ କରି ଖାଇବାର୍ ଲାଗି ବି ମୁଠେ ନି ଦେବା। ହେଲେ କବାର୍ କରାବାର୍ ଲାଗି ବେଲେ ଆଘ। ହେଲେ ଯାହା ହେଇଗଲେ ବି ଆଏଜ୍ ତ ମୁଇଁ କବାର୍ କରି ନି ଯାଇପାରେ। ମୋର୍ ଦେହେ ନିକେଁ ବଡ଼ା ରିସେ ଦୁଖୁଛେ। ତୋର୍ କଥା ନିକେଁ ବିଲକୁଲ ସତ୍ ଏ। ଆମର୍ ସାଁକାର ଭଲିଆ ଲୋକ୍ ନିକେଁ ବଡ଼ା ନିର୍ଦ୍ଦୟୀ ଏ ବୋ। ବିଲକୁଲ ଆମର୍ କଥା ନି ବୁଝେ। ଆମେ ବନେଇ କରି ଖାଏନା କି ନି ଖାଏନା, ଆମର୍ ଦେହେ ନସିଛେ କି କାଣା ହେଇଛେ, ତାର୍ ବୁଆର୍ କିଛି ନି ଯାଏ। ଖାଲି ଆମର୍ ନ କବାର୍ କରାସି, ତାହାକେ ଖାଲି ହେଟା ଆଏସି। ତୁଇ ଠିକ୍ କହୁଛୁ, ଆଏଜ୍ ଯାହା ହେଇଗଲେ ନିକେଁ ତାର୍ ସାଙ୍ଗେ କବାର୍ କରି ନି ଯାଉଁ। ଆର୍ ଘିସ୍ ତେଲ୍ ନେଲେ କି ପିଟଲେ କି ଜାଣା କଲେ ବି ଆମେ ତାର୍ ସାଙ୍ଗେ ଆଏଜ୍ ନି ଯାଉଁ। ଘାଏ ଦେଖୁଁ, କାଁ କରବା ଆମର୍ ସାଁକାର ଆମକେ ଯେ। ବେଶୀ ସେ ବେଶୀ ହେଲେ କବାର୍ ନି କଲେ ଅନ୍ୟ କେନେ ବିକି ଦେବା ତ, ଆର୍ କାଣା କରବା ଯେ? ଆଏଜ୍ ନିକେଁ କେତେ ବେଲ୍ ହେଇଗଲାନ, ଆର୍ ଆମେ ଖେତ୍କେ ନି ଯିବାର୍ ତାଲେ। ବେଲ୍ ଉଛୁର୍ ହେଇଯାଉଛେନ, ଆର୍ ଆମେ ନି ଯିବାର୍। ଚାଲ ଯାଉନ ଖେତ୍କେ, ମୋର୍ କବାର୍ ଅଛେ, ଆର୍ ତମର୍ ଦୁଇଟାକେ ନେଇକରି ମୁଇଁ ହଲ୍ ବି ତ ଫାନ୍ଦ୍ମି। କାଁ ହେଲା ଏଜକା ନି ଶୁନବାର୍, ତମର୍ ଦୁଇଟା ନିକେଁ ତମର୍ ଗୋଡ଼୍ ବି ଟିକେ ନି ଖସବାର୍, ମାର୍ ଖାଇବ କାରେ, ହେଥିର୍ ଲାଗି ଏନ୍ତା ହଉଛ। ଆମେ ଦୁଇଟା ନିକେଁ ଠିକ୍ କରୁଛୁଁ, ଆଏଜ୍ ଯାହା ହେଇଗଲେ ବି ଖେତ୍କେ ତ ନି ଯାଉଁ। ଦେଖୁଛୁ ତ, ଆସିକରି କେନ୍ତା କଥା କହିକରି ଗଲା ଯେ, ଇଟା ଜାନବାର୍ ଲାଗି ଚେଷ୍ଟା ବି ନି କରେ ଆମର୍ ସାଁକା, ଆମର୍ ଦେହେ ନସିଛେ କି ଆମକେ କାଁ ହେଇଛେ, ହେଟା ଜାନଲେ ହେଲେ ହେ କାଁ କରବା ଯେ? ଏତେ ନିର୍ଦ୍ଦୟୀ ମନୁଷଟେ ମୁଇଁ ନି ଦେଖବାର୍ ତେଲ୍ ବୋ। ଯାହା ହେଇଗଲେ ବି ଆଏଜ୍ ତ କବାର୍ ନି କରି ଯାଉଁ, ଆମକେ ପିଟି ପିଟି ମାରିଦଉ କି ଯାହା କରୁ, ଅନ୍ୟ କେନେ ବିକିଦେଲେ, ଅନ୍ୟ ସାଁକାର ମିଲଲେ ଭେଲ୍ ବନେଟା ମିଲବା, ହେଲେ ଇତାନେ ରହିକରି ଆର୍ ଲାଭ୍ ନିନ। ଇ ଶଲା ତ ଆମର୍ ମନର୍ କଥା ନି ବୁଝବା କି ଆମର୍ ଦେହେ କାଣା ହେଇଛେ କାଣା ନି ଯେ ସୋର୍ ବି ନି ପାଏବା। ଦେଖ ନୁ ବୋ ହରି, କିଏ ଜାନି ଆଏଜ୍ ମୋର୍ ହଲ୍କେ କାଁ ହେଇଛେ ଯେ, ଉସ୍କିବାର୍ ନି ଦୁହିଟାକେ ଦୁଇଟା ନିକେ ଗୋଡ଼୍ ଏକା ନି ଖସରାବାର୍। ଯେତେ ଜାଣା କଲେ ବି ପିଟି ବି ସାନିନ, ଶଲେ ଉସ୍କିବାର୍ ନି ଯାହା କଲେ ବି। ଆଏଜ୍ ଯେ କେତେ ବେଲ୍ ହେଲାନ ମୁଇଁ ଖେତ୍କେ ନି ଯିବାର୍। ଇମାନର୍ ଲାଗି ମୋର୍ ସବୁ କବାର୍ ଅଲଝିଛେ। ମୁଇଁ କଥାଟେ କହେମି ବେଲେ ନିକେଁ ଦାଦା, ତମକେ ଖରାପ୍ ଲାଗ୍ବା, ହେଲେ ଆଜିକା ଏସବୁ ଦେଖିକରି ମତେ କହେବାର୍ ଲାଗି ପଡୁଛେ। ତମେ ନିକେଁ ଇ ଦୁଇଟାକେ ନେସ ଖେତ୍କେ ଆର୍ କବାର୍ କରାସ। ଇଟା ବୁଝବାର୍ ଲାଗି ଚେଷ୍ଟା ବି ନି କର କି ଇ ଦୁଇ ଲୋକର୍ ଦିହେଁ ନସିଛେ କେଁ, କି ବନେଇ କରି ଇମାନକେ ପେଟ୍ ପୁରୁଛେ କି ନିନ, ହେଟା ବି ନି ଦେଖବାର୍। ତମେ ଖାଲି କବାର୍ କରେଇ ଜାନିଛ। ମୁଇଁ କହେଲେ ତମକେ ଖରାପ୍ ଲାଗ୍ବା ସିନା, ହେଲେ ହେଥିର୍ ଲାଗି ବୋଲିକରି ଇ ଦୁଇଟା ନିକେ ଆଏଜକା ଘରୁ ନି ଉସ୍କିବାର୍ ଆର୍ ତମର୍ କବାର୍ ଏକା ରହିଯାଇଛେ। ତମେ ନିକେଁ ଦାଦା ତମର୍ ଗାଏ ବଲଦ ବନେଇ କରି ଧ୍ୟାନ୍ ନି ରଖବାର୍, ହେଥିର୍ ଲାଗି ଇ ସବୁ ହଉଛେ। ହେମାନେ ବି ତ ପଶୁ ଜନ୍ତୁ ଏ, ହେମାନେ ବି ତ ଜିଉଛନ୍। ଖାଲି ଆମର୍ ମନୁଷ୍ ଲୋକର୍ ଜୀବନ୍ ଅଛେ କେଁ? ହେମାନର୍ ବନେଇ କରି ଧ୍ୟାନ୍ ନି ରଖଲେ ହେମାନେ ବି ଦିନେ କଠୋର୍ ହେଇପାରବେ। ଆଏଜ୍ ଦେଖୁଛ ତ, ହେ ଦୁଇଟା ଜିଦ୍ ଧରିଛନ୍ ଯେ ତମର୍ କବାର୍ ହିଁ ନି ହେବାର୍। ସତ୍ କହେମି ବେଲେ ନିକେଁ ରେ ଭାଇ, ଇ ସବୁ କଥା ମୁଇଁ କେଭେ ନି ଭାବି ବୋ। କେଭେ ବି ମୋର୍ ମୁଡ଼କେ ଇ କଥା ନି ଆସେ ଯେ ଇମାନର୍ ଦିହେଁ ବି କେଭେ ନସି ପାରସି, ଆରୁ ଇମାନକେ ପେଟ୍ ପୁରୁଛେ କି ନି ପୁରବାର୍ ଯେ। ତୋର୍ କଥା ଶୁନିକରି ଖରାପ୍ ନି ଲାଗବାର୍ ବୋ ଭାଇ। ତୋର୍ କଥା ଶୁନିକରି ତ ଆଏଜ୍ ମୁଇଁ ଜାନି ପାରନି ଯେ ମୁଇଁ କେଡ଼େ ବଡ଼୍ ଭୁଲ୍ କରୁଥିନି ଯେ ଇମାନକେ ଡେଲି ନେଇକରି କବାର୍ କରୁଛେଁ। ହେଲେ ଇମାନର୍ କଥା ମୁଇଁ ନି ଏକା ବୁଝବାର୍। ମନୁଷ୍ ଜନମ୍ ହେଇଛେଁ ସିନା, ହେଲେ ଜୀବଜନ୍ତୁନୁ ବି ବେଶୀ ହୀନ୍ ହେଇଯାଇଛେଁ ମୁଇଁ ସତେ। ତୋର୍ କଥା ଖରାପ୍ ନି ଲାଗେ ଭାଇ, ଆର୍ ତୁଇ ସତ୍ କଥା କହେଲୁ। ଆଏଜନୁ ନିକେଁ ଇ ଦୁଇ ଲୋକର୍ ବନେଇ କରି ଧ୍ୟାନ୍ ରଖମି, ଆରୁ କେତେବେଲେ କାଣା ହେଲେ ବୁଝମି ଯେ ଇମାନର୍ ଦିହେଁ ନି ନସି ତ, ଆରେ ଇମାନକେ ବନେଇ କରି ଖାଇବାର୍ ପିଇବାର୍ ଲାଗି ଦେମି, ପେଟ୍ ପୁରୁଛେ କି ନି ପୁରୁଛେ, ହେଟା ବି ବନେଇ କରି ଦେଖମି। ତୁଇ ଠିକ୍ କଥା ପଦେ କହେଲୁ, ତୋର୍ ଲାଗି ବୋଲିକରି ଆଏଜ୍ ମୁଇଁ ଜାନି ପାରନି ଯେ ମୁଇଁ କାଣା ଭୁଲ୍। ମୋର୍ ସବୁ ଭାଇ ବହେନ୍କେ ଜୁହାର୍। ଆଶା କରୁଛେଁ ଇ ଗପଟା ସବକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗୁଛେ, ଲାଇକ୍ କରୁନ୍ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍।